ଆଜି ଆମର୍ ଘରର୍ ଲାଗି ଆସିଯାଏସି ଏତେ ସାରା ଟାଇଲ୍ସ। ପହେଲା ତ ଆଜି ମୋର୍ ବାପା, ମୁଇଁ ଆଉ ମୋର୍ ଦାଦା କରି ବାହାରି ପଡସୁଁ ବଲାଙ୍ଗୀରକେ ଯିବାର୍ ଲାଗି। କେଁ ଯେ କି ଆମର୍ ନୂଆ ଘରେ ଟାଇଲ୍ସ ଲଗାବାର୍ ଥିଲା ବୋଲେ ଟାଇଲ୍ସ ଆନବାର୍ ଲାଗି। ଆଚ୍ଛା। ଫାର୍ଷ୍ଟ ତ ଯେନ୍ କଥା ଯେନ୍କେ ଯାଉ ବୋଲସୁଁ ଆରୁ ଆମେ ପେଟ୍ ପୂଜା କରବାର୍ ଲାଗି ପଲେଇ ଆଏସୁଁ ଗୁଟେ ହୋଟେଲକେ। ଖାଇ ଖୁଆ ସାରଲା ପରେ ଆମେ ପଲେଇ ଆଏସୁଁ ବାଲାଜି ଟାଇଲ୍ସକେ। ବାକି ଆସଲେ ହେଲେ କାଁ କରବ, ଏତେ ସକାଳୁ ଆମେ ପଲେଇ ଆଇଛୁଁ ଯେ ଦୁକାନ ବି ନାଇଁ ଖୁଲବାର୍ ତେ। ତାର୍ ପରେ ଦୁକାନ ଯେନ୍ତା ଖୁଲସନ୍ ହେନ୍ତା ଆମେ ଘରର୍ ଲାଗି ଟାଇଲ୍ସ ମାନେ ବାଛି ପକାସୁଁ। ଯେନ୍ତା କି ରୁମ୍ ଲାଗି ଅଲଗାଟା, କିଚେନ୍ ଲାଗି ଅଲଗାଟା ଆଉ ବାରଣ୍ଡା ଲାଗି ଅଲଗା ଅଲଗା ଡିଜାଇନର ଆମେ ଧରି ପକାସୁଁ। ଆଉ ଇ ବାଲାଜି ଟାଇଲ୍ସରେ ତ ରେ ବୁଆ ଏତେ ଭେରାଇଟିର ଟାଇଲ୍ସ ଥିଲା ଯେ କେନ୍ଟା ନେମି, କେନ୍ଟା ନେମି ବୋଲି ପୁରା କନଫ୍ୟୁଜ ହେଇଯିବ। ସବୁ ଟାଇଲ୍ସକେ ଚୁଜ୍ କରି ସାରଲା ପରେ ଆମେ ହିସାବ କିତାବ କରିଦେସୁଁ ଆଉ ପଇସା ପତର ବି ଦେଇଦେସୁଁ। ଆଉ ଇ ବାଲାଜି ଟାଇଲ୍ସ ବାଲେ ବି ହେତେ ତ ସାମାନ ନଉଛ ହୋ ବୋଲସନ୍ ଆଉ ଭଗବାନ ଗଣେଶ ଜୀଙ୍କର ଗୁଟେ ଫଟୋ ବି ଗିଫ୍ଟ ହିସାବରେ ଦେଇଦେସନ୍। ସବୁ କାମ ଧନ୍ଦା ସରେ ସାରଲା ପରେ ଆମେ ଶାନ୍ତି ହୋଟେଲକେ ପଲେଇ ଆସୁଁ ଆଉ ଆମେ ଖାଇଦେସୁଁ। ଆଉ କେତେ ଟାଇମ୍ ଗଲା ପରେ ଆମର୍ ଟାଇଲ୍ସ ବି ଆମର୍ ଘରକେ ପଲେଇ ଆଏସି।